ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କୁ ଫେର୍ ଥରେ ସ୍ୱାଗତ ଜଣାଉଛେଁ ମା'ର ପାକଶାଲ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜି ଦେଖୁନ୍, ଅଲଗା ଷ୍ଟାଇଲ୍ରେ ଗୁଟେ ଆମ୍ବିଲ ତିଆରି ହେଇଛେ, ଯେନ୍ଟା ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍ସି, ଏକଦମ ଟେଷ୍ଟି। ଆଉ ଭାତ ସାଙ୍ଗେ ଏଇଟା ଖାଇବାର୍ ଲାଗି ବହୁତ ବଢ଼ିଆ, ଆଉ ପେଟ ଲାଗି, ଦେହ ଲାଗି ବହୁତ ଭଲ୍। ତ ଚାଲୁନ୍ ଜାନ୍ମା କେନ୍ତେ ତିଆରି ହେଇଛେ ଯେ। ତାର୍ ଲାଗି ମୁଇଁ ନେଇଛେ ମାଖନ୍। ଦେଖୁନ୍, ମାଖନ୍କେ କେନ୍ତା ବଡ଼ ବଡ଼ ପିସ୍ କରି କାଟିଛେ। ଗୁଟେ ବାଇଗନ୍, ଲମ୍ବା ଲମ୍ବା କରି ମୂଲା ଗୁଟେ କାଟିକି ନେଇଛେ, ଆଉ ଭେଣ୍ଡି ତିନ୍ ଚାରିଟା, ତାକେ ବି ଦୁଇ ଦୁଇ ଖଣ୍ଡ କରି କାଟି ଦେଇଛେ। ପହେଲା ଭେଣ୍ଡିକେ ଆମେ ଭାଜି ନେଇଯିମା। ତ ମୁଇଁ କଢ଼େଇରେ 1 ଚାମଚ ସୋରଷୋ ତେଲ୍ ଦେଇକିରି ଭେଣ୍ଡିକେ ଭାଜି ନେଇଯାଉଛେଁ। ଆପଣମାନେ ଯେନ୍ସି ବି ହଉ ଖାଇବାର୍ ତେଲ୍ ଦେଇକି ତାକେ ଭାଜି ପାରବେ। ଆଉ ଭେଣ୍ଡିକେ ଟିକେ ଲାଲ୍ ଲାଲ୍ କରି ଭାଜି ନେଇଯିମା। ଆଉ ତାକେ ବାହାର କରିକି ଅଲଗା ଜାଗାରେ ରଖିଦେମା। ଆଉ ମେନ୍ ଇନଗ୍ରେଡିଏଣ୍ଟସ୍ ହଉଛେ ଏଇଟା ବାସି ତୁରାଣୀ। ବାସି ତୁରାଣୀଟା 2 ଦିନରଟା ମୁଇଁ ନେଇଛେଁ, 2-3 ଦିନରଟା ନେବେ, ବେଶୀ ଦିନରଟା ନାଇଁ ନେବେ, ସେଟା ବାସ୍ନା ଅଲଗା ହେଇଯାଏସି। ଆଉ ଖରା ଦିନେ ଗୁଳୁଗୁଳି ଟାଇମ୍ରେ ଏ ବାସି ତୁରାଣୀଟା ଆମର୍ ସବୁ ଓଡ଼ିଆ ଘରେ ହେସି ବାସି ପଖାଳ, ତ ବାସି ତୁରାଣୀ ନିଶ୍ଚୟ ଥିବା। ଏ ବାସି ତୁରାଣୀ ଥି ଆମେ ଏଇ ଆମ୍ବିଳଟା ବନାମା, ଏଟାକେ କାଞ୍ଜି ଆମ୍ବିଳ କହେସନ୍। ତ ଆମ୍ବିଳ ବନାବା ଲାଗି ମୁଇଁ ତୁରାଣୀକେ ଦେଇଦେଲି କରେଇରେ, ଆଉ ସେଥିରେ ଗୁଟେ ଛୋଟ ଚାମଚ ଥି ଚାମଚେ ହଲ୍ଦି ଦେଇଦେଲି। ତାପରେ ଏଥିରେ ପରିବା ଦେମା। ତ ପହେଲା ମୂଲା ଦେଇକିରି ତାକେ 2 ମିନିଟ୍ ସିଝେଇ ଦେମା। ମୂଲା ଦେଇଦେଲି, ଆଉ ତାପରେ ଢାପି ଦେମି ତାକେ। ଆଉ କଭର ଦେଲା ବେଲେ ଟିକେ ଫାଙ୍କା ରଖିଥିବେ, ନାହେଲେ ତୁରାଣୀଟା ପୁରା ଉଛଲି ଯିବା। 2 ମିନିଟ୍ ଫୁଟିଗଲା ପରେ ମୂଲା ହେଇଗଲାନ। ଏଥର ଆମେ ଏଥିରେ ମାଖନ୍ ଦେମା। ମାଖନ୍ ଦେଇକିରି ତାକେ କଭର କରିକିରି 1 ମିନିଟ୍ ଛାଡ଼ିଦେମା ସିଝବାର୍ ଲାଗି। ଆଉ ଏହାଚିନି ଗ୍ୟାସ୍ର ଫ୍ଲେମ୍ଟା ଲୋ ମିଡିୟମରେ ରଖିଥିବେ। 1 ମିନିଟ୍ ପରେ ଫେର୍ କଭର ଲଗେଇଦେଲି। ଆଉ ସେଥିରେ ଆମ୍ବୁଲ, ଶୁଖା ଆମ୍ବୁଲ ଆମେ ଘରେ ବନାଲାଟା ଟିକେ ଦେଇଦେଲି, ବେଶୀ ନାଇଁ ଦଉଁ। ଆଉ ଟମାଟର ଏଥିରେ ଦିଆ ନାଇଁ ଯାଏ, ତ ସେଥିଲାଗି ଆମ୍ବୁଲ ଟିକେ ଦିଆ ହେଇଛେ। ଆଉ ଆପଣମାନେ କେତେ ଖଟା ଖାଇବେ, ସେଇ ହିସାବେ ଆମ୍ବୁଲ ଦେବେ, ତୋରାଣୀର ଖଟା ଦେଖିକିରି। ତାପରେ କଭର କରିଦେମା, ଆଉ ଫେର୍ 1 ମିନିଟ୍ ଛାଡ଼ିଦେମା ସିଝବାର୍ ଲାଗି। ତାପରେ ଏଥିରେ ମୁଇଁ ଲେସୁନ୍ କୁଟିକି ଦେମି। ତ ବଡ଼ ବଡ଼ ଲେସୁନ୍ ଚାର୍ କୋଲ୍ ନେଇଛେଁ, ଆଉ ତାକେ ଦରଦରା କୁଟିକି ଦେମି। ଦରଦରା କୁଟିକି ଦେଲେ ସେଟା ବେଶୀ ଭଲ୍ ଲାଗ୍ସି, ଆଉ ଆମ୍ବିଳରେ ଦେଖବାର୍ ଲାଗି ବି ବଢ଼ିଆ ଲାଗ୍ସି, ଆଉ ଖାଇବାର୍ ଲାଗି ବି ଭଲ୍ ଲାଗ୍ସି। ସେଥିରେ ପାଣି ଟିକେ ଦେଇଦେଲି, ଆଉ ମୁଇଁ ସେଟା ଆମ୍ବିଳରେ ଦେଇ ଦଉଛେଁ ସିଝବା ବୋଲିକିରି। ତାପରେ ଯେନ୍ ଆମେ ବାସି ତୁରାଣୀ ନେଇଥିଲା, ବାସି ତୁରାଣୀ ତଲେ ଗୁଟେ ମୁଠା ଭାତ ଥିଲା, ତାକେ ମୁଇଁ ଚିକଟିକିରି ଦେଇ ଦଉଛେଁ। ଆପଣମାନେ ଚାହିଁଲେ ଗ୍ରାଇଣ୍ଡ କରିକିରି ବି ଦେଇପାରବେ। ତାକେ ଭଲ୍ ଭାବେ ଚିଟକି ଦେଲି ଆଉ ଦେଇ ଦଉଛେଁ ସେଥିରେ, ସେଟା ସିଝବା ଭଲ୍ ଭାବେ। ତାପରେ ଫେର୍ କଭର କରିକିରି 1 ମିନିଟ୍ ସିଝବାର୍ ଲାଗି ଛାଡ଼ିଦେମି। 1 ମିନିଟ୍ ସିଝଲା ପରେ କଭର ବାହାର କରିକି ସେଥିରେ ବାଇଗଣ ଆଉ ଭେଣ୍ଡି ଯେନ୍ ଭାଜିକି ରଖିଥିଲି, ସେଟାକେ ଦେଇଦେଲି। ଇହାଚିନି ଆମେ ଗ୍ୟାସ୍ର ଫ୍ଲେମ୍କେ ମିଡିୟମରୁ ହାଇ ରଖମା, ବାଇଗଣ ନାଇଁ କେରା ବୋଲିକିରି। ଆଉ ଏବେ ଏଥିରେ ମୁଇଁ ଭାତର ପେଜ, ସଜ ଭାତର ପେଜ 1 କପ୍ ଦେଇଦେମି। ଆଉ ଏଥିରେ ଚାଉଳ କି ବେସନ କିଛି ନାଇଁ ପଡ଼େ, ସେଥିଲାଗି ବୋଲିକିରି ତାକେ ବହଲିଆ କରବାର୍ ଲାଗି ସଜ ଭାତର ପେଜ ଦେବେ। ଆଉ ବହୁତ ବେଶୀ ବି ନାଇଁ ଦଉଁ, କାଁ କରି ବାସି ତୁରାଣୀର ବାସ୍ନାଟା ପଲେଇ ଯିବା, ସେଥିଲାଗି କମ୍ ଦେମା, ଯେନ୍ତା ଟିକେ ଖାଲି ବହଲିଆ ବହଲିଆ ହେବା। ଖାଇବାର୍ ଲାଗି ସେଟା ବହୁତ ବଢ଼ିଆ ଲାଗ୍ସି। ତାପରେ ଏଥର ଏଟାକେ ଆମେ କଭର କରିଦେମା ଆଉ 1ରୁ 2 ମିନିଟ୍ ସିଝବାର୍ ଲାଗି ଛାଡ଼ିଦେମା। 2 ମିନିଟ୍ ପରେ କଭରକେ ବାହାର କରିଦେମା। ଇହାଚିନି ଆମର୍ ପରିବା ସବୁ ସିଝିଗଲାନ। ଏଥର ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ତାପରେ କଞ୍ଚା ମିର୍ଚା ତିନିଟା ମୁଇଁ ଦେଇଦେଲି। ଆଉ ଫେର୍ ଢାପିଦେମି, ମିର୍ଚା ସିଝବା, ତାର ବାସ୍ନା ରହେବା ବୋଲି। ଆପଣମାନେ ଚାହିଁଲେ ମିର୍ଚାକେ କୁଟିକିରି ବାଟିକି ଦେଇପାରବେ। ତାପରେ ଗ୍ୟାସ୍ର ଫ୍ଲେମ୍କେ ବନ୍ଦ କରିଦେଇକିରି ଧନିଆ ପତ୍ର କାଟିକି ରଖିଥିଲି, ଦେଇଦେଲି। ଆଉ ତାକେ କଭର କରିଦେମି 1 ମିନିଟ୍, ଧନିଆ ପତ୍ର ଯେନ୍ତା ସିଝିକି ତାର ଭିତରେ ତାର ବାସ୍ନାଟା ରହିଯିବା। ତାପରେ ଆମ୍ବିଳକେ ଆମେ ପରଜିମା। ଆମ୍ବିଳ ନାଇଁ ପରଜିଲେ ତ ବାସ୍ନା ନାଇଁ ଆସେ ଭଲ୍। ତ ସେଥିଲାଗି ମୁଇଁ ତଡ଼କା ପ୍ୟାନ୍ଟେ ବସେଇଥିଲି ଗ୍ୟାସ୍ ଉପରେ। ଆଉ ସୁର୍ଷୋ ତେଲ୍ 2 ଚାମଚ ଦେଇଦେଲି। ସୁର୍ଷୋ ତେଲ୍ ପଡ଼ିଥିଲେ ଆମ୍ବିଲର ବାସ୍ନା ବେଶୀ ଭଲ୍ ଆଏସି। ଆଉ ତେଲ ଗରମ ହେଇଗଲା ପରେ ସେଥିରେ ଗୋଟେ ଛୋଟ ଚାମଚ ଥି ଚାମଚେ ପଞ୍ଚଫୁଟନ୍ ଦେଇଦେଲି। ପଞ୍ଚଫୁଟନ୍ ଫୁଟିଗଲା ପରେ ଶୁଖା ମିର୍ଚା ତିନିଟା ମୁଇଁ ପରଜି ଦେଲି। ତାପରେ ମେର୍ସିଙ୍ଗା ପତର୍ 20ରୁ 25ଟା ଦେଇଦେମି। ମେର୍ସିଙ୍ଗା ପତର୍ ଦେଲେ ତାର୍ ବାସ୍ନା ବେଶୀ ବଢ଼ିଆ ଆଏସି। ଆଉ ଏଥିରେ ମୁଇଁ ହେଙ୍ଗୁ ନାଇଁ ଦିଏଁ। ଇଟା ମୋର୍ ଆଈ ଘରେ ଯେନ୍ତା ତିଆରି କରୁଥିଲେ, ମୁଇଁ ସେନ୍ତା ତିଆରି କରୁଛେଁ। ତ ସେମାନେ ହେଙ୍ଗୁ ନାଇଁ ଦଉଥିଲେ, ତ ମୁଇଁ ହେଙ୍ଗୁ ନାଇଁ ଦେଇ, ଆପଣମାନେ ଚାହିଁଲେ ହେଙ୍ଗୁ ଦେଇପାରବେ। ତାପରେ ତାକେ ମୁଇଁ ଆମ୍ବିଲରେ ପରଜି ଦେମି। ଆଉ ତାକେ 1 ମିନିଟ୍ କଭର କରିକି ଛାଡ଼ିଦେମି, ଯେନ୍ତା ବାସ୍ନାଟା ଭିତରେ ରହିଯିବା। ରେଡି ହେଇଗଲା ଆମର ଅଲଗା ପ୍ରକାର ଆମ୍ବିଲ ବା କାଞ୍ଜି ଆମ୍ବିଲ। ଆଉ ଇ ଆମ୍ବିଲଟା ଭାତ ସାଙ୍ଗେ ଖାଇବାଲେ ବହୁତ ବଢ଼ିଆ ଲାଗ୍ସି। ଏନ୍ତା ଟେଷ୍ଟି କାଞ୍ଜି ଆମ୍ବିଲ ବନେଇକିରି ଖାଇବେ ଆଉ ନିଜର ଅନୁଭବ ଅନୁଭୂତି ମତେ ଲେଖିକିରି ଜଣାବେ। ଆଉ ଯଦି ଭଲ୍ ଲାଗଲା, ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଯେନ୍ମାନେ ନାଇଁ କରି, ସେମାନେ ସବସ୍କ୍ରାଇବ୍ କରି ନେଇଯିବେ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି। ତ ଫେର୍ ଗୁଟେ ନୂଆ ଭିଡ଼ିଓ ସାଙ୍ଗେ ଭେଟ୍ ପଡ଼ମା ଆଏବା ଥରକେ। ନମସ୍କାର, ଟେକ୍ କେୟାର।